ହ୍ୟାଲୋ, ଜୟ ମା ସମଲେଇ, ଜୟ ମା ମହାନଦୀ। କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବ। ଇଟା ଆମେ ଆଜ୍ କାଁ କରୁଛେଁ ଜାନିଛ? ଆଜ୍ କା ଆମର୍ ଗାଁନ ବଇଲ୍ ଯାତ୍ରା। ଆଜ୍ ହଉଛେ ଗୁରୁବାର, ବ୍ରତ ଏ। ଆଜକା ଦଶମୀ ଦିନ ଆମର୍ ଗାଁନ ବଇଲ୍ ଆଏସି। ବୋଇଲେ ମୁଇଁ ବଜା ଦଉଛେଁ ସେ ବଇଲ୍କେ ଆଉ ମୋର୍ ବହେନ୍ କିନି ବୁକା ଦଉଛେ। ବୋଇଲେ ସେ ବଜା ପାର୍ଟିକୁ ଆମେ ନାସ୍ତା ବନଉଛୁଁ, ଇଟା ଦଉଛୁଁ। ଆଉ ଆମେ ଯିମୁ ପୂଜା ସାମାନ ଧରିକିରି। ଆମର୍ ଗାଁନ କେନ୍ତା ବଇଲ୍ ଆଏସି କାଣା ଯେ ଫିର୍ ଗାଇସ୍ ମାନେ, ମୁଇଁ ତମକୁ ଦେଖଉଛେଁ କେନ୍ତା କେନ୍ତା ଆଏସି, କେତେ ଭଲ୍ ହେସି ଆମର୍ ଗାଁନ ଯେ, ମୁଇଁ ଦେଖାମି ଚାଲ। ଦେଖୁନ୍, ଆମେ ଏଇଟା ନାସ୍ତା ଡାକରାଲୁନ, ଆମେ ଯାଉଛୁଁ ବଜା ପାର୍ଟିକେ ନାସ୍ତା ଦେମୁ। ଇଟା ମୋର୍ ବହେନ୍ କିନି ଆଜକା ମିକ୍ସ ତରକାରୀ ବନାବା, ନେବା। କେନ୍ତା ବଢ଼ିଆ ରାନ୍ଧସି, ଛତିଶଗଡ଼ ତୁନ୍ ରାନ୍ଧବା, ଦେଖାମି ତାପରେ। ଦେଖୁନ୍, ଇଟା ମୁଇଁ ମାଲ୍ ଲାଗିଲ୍, ମାଲ୍ ଗୁଥୁଛେଁ। ଆମର୍ ଦେବତାର୍ ଲାଗିଲ୍, ଆମେ ଯେନ୍ଟା ଆଜ୍ କର୍ମୁ, ଇହାନେ ଫିର୍ ଯିମୁ ଆମେ ଦେଖାମୁ। ହେ ବୋଲ। ଠିକ୍ ଅଛେ, ମୁଇଁ ଫିର୍ ଦେଖଉଛେଁ। ଦେଖୁନ୍, ଇଟା ମୋର୍ ଦାଦା, ଇଟା ମୋର୍ ମାମୁଁ, ମୋର୍ ଝି, ମୋର୍ ମାମୁଁ କି ହିଁ ମା ଏସନ୍, ମୁଇଁ ଦେଖାମି ତାପରେ। ଦେଖ ଚାଲ ଭିଡିଓ। ଦାଦା, ମାମୁଁ ଇଟା। ହଁ, ଦାଦା ହାଇ କରିଦିଅ। ହାଇ। ଝି ହାଇ କରିଦିଅ। ମୋର୍ ମାମାର ଭେ ହେବ। ହଁ, ମୋର୍ ମାମାର ଭେ। ପିଠିର୍ ଭେ ହେବ। ପିଠିର୍ ଭେ। Welcome to ପତି ପରମେଶ୍ୱର ବିରଜାମ ହାଉସ୍।